ସେଲିଂ ପ୍ରଡକ୍ଟ ଏଟା ଦେଖୁନ୍, ଆଁଚଲ। ଦେଖୁନ୍, ଆଁଚଲ। ଏଟା ଖାଲି ଭିଡିଓରେ ଆସବାର ବେଲେ ଲାଗବା କଲେକ୍ସନ ଦେଖୁନ୍। ଦେଖୁନ୍। ଯେନ୍ ମାନେ ଟିକେ ଜଲଦି ବୁକିଂ କରୁନ୍। ହାତୀର ଡବଲ ବର୍ଡର ଏଟାର ଦେଖୁନ୍। ମାତ୍ର 6000 ଟଙ୍କା ଲାଗବା, ହେଲା। ଡବଲ ବର୍ଡର ହାତୀର 6000 ଟଙ୍କାରେ। 6000 ଟଙ୍କା ଦେଖୁନ୍, କ୍ୱାଲିଟି ବାଲା ଫେର୍ ଏଟା। ଏଟା ଫେର୍ 8-9 ହଜାର ହେଇଥିବା ବୋଲତେ ଦେଖୁନ୍। ପୁରା ହେଭି ପ୍ୟାଟର୍ନ। ହେଭି ପ୍ୟାଟର୍ନ ଦେଖୁନ୍, ଏଟା ଆଁଚଲ। ଏଟା କେନ୍ ଦେଖୁନ୍, ଯେ ପିନ୍ଧିଦେବେ ପରା ପାଟକେ ପାଞ୍ଚ ଲୋକ ସିଓର ପଚରାବେ କେନ ଆନିଛ ଶାଢ଼ୀଟା ବୋଲେ। ଦେଖୁନ୍, ହେତକି ହେଭି କ୍ୱାଲିଟି। କ୍ୱାଲିଟି ଲାଗବା ଦେଖୁନ୍। ବାନ୍ଧର ବି ବେଷ୍ଟ, ତ କ୍ରେଜ ଜାନୁଛନ୍ ଇହାନି। ମାଧୁରୀ ଦୀକ୍ଷିତ ପିନ୍ଧିଦେଲା ଦିନୁ ଏ ସବୁ କଲେକ୍ସନ ବହୁତ ଡିମାଣ୍ଡ। ଆଁଚଲ। ଆଉ ବଡି ଦେଖୁନ୍, ନବକଟିର କଟନରେ ଅଛି, ଦେଖୁନ୍, ସିଙ୍ଗଲ ଧଡ଼ି ଅଛି, ଏଟା ଦାମ। କ୍ୱାଲିଟି ଲାଗବା ଦେଖୁନ୍। ଏଟାର ରେଟ୍ ବତା ନା ହେ, ବାକି ବହୁତ ବଢ଼ିଆ ରେଟ୍ ହେ। ଯେ ଆପଣ ମାନେ ଯେନ୍ ମାନେ ସ୍କ୍ରିନଶଟ ମାରବେ, ତାଙ୍କୁ ରେଟ୍ ହିଁ ବତା ହେବା। ବାକି ତାର ଏଟା ବହୁତ ବଢ଼ିଆ ସ୍ପେଶାଲ ରେଟ୍ ହେ। ସ୍ପେଶାଲ ରେଟ୍ ଲାଗବା। ବେଶ, ଯେ ଶୁନବେ କି ପହଲା ବୁକିଂ କରବାର ମନ ଲାଗି। ଏଇଟା ଦୁଇ ପିସ୍ ମାତ୍ର ଅଛି। ଏତେ ସୁନ୍ଦର ରେଟ୍ ଏଟା ଦେଖୁନ୍ ଆଁଚଲ। ଏଟା ବଢ଼ିଆ ଲାଗବା। ରାମା ଗ୍ରୀନ କଲର, ବ୍ଲୁ ଧଡ଼ି ଆଁଚଲ ଏଟା ବି। ଆଉ ଛୋଟ ଛୋଟ ସପ୍ତା ଥାଇକି କେତେ ସୁନ୍ଦର ଦିଶୁଛେ ଦେଖୁନ୍। 8400 ଟଙ୍କା ମାତ୍ର। ମାତ୍ର 8400 ଟଙ୍କା। ବହୁତ ବଢ଼ିଆ। ଧଡ଼ି ଆଁଚଲ ଏଟା ଦେଖୁନ୍ ଆଁଚଲ। ଦେଖୁନ୍। ଆଉ ବଡି ସାଇଡ୍ ଦେଖୁନ୍। ଫୁଲ ବଡି ଦେଖୁନ୍। କେତେ ବଢ଼ିଆ ସୁନ୍ଦର ଲାଗୁଛେ, କେତେ ବଢ଼ିଆ। ଏଟା ବି ହେଇ 5800 ଟଙ୍କାରେ। ମାତ୍ର? ମାତ୍ର। 7-8 ହଜାର ହେଇଯିବା ବୋଲି ଦେଖୁନ୍, 5800 ଟଙ୍କା ଦେଖୁନ୍, ଏନ୍ତା ଶାଢ଼ୀ ମିଳୁଛି। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବର୍ତ୍ତମାନ ଫେର୍ ପହଞ୍ଚିଲିନ ରେମଣ୍ଡା ଗାଁର ସୁଜିତ ମେହେର ଭାଇଙ୍କର ଦୁକାନକେ। ଆଉ ତାଙ୍କର ଦୁକାନ ତ ଜାନି ମେଗା ଶୋରୁମ ପାଲଟି ଗଲାନ। ଆଉ ଯେନ୍ କ୍ୱାଲିଟିର ଶାଢ଼ୀ ମାନେ ତାଙ୍କରନୁ ମିଲସି, ଯେତ୍କି ଶସ୍ତାରେ ମିଲସି, ଆପଣମାନେ ବହୁତ ହି ପସନ୍ଦ କରସନ୍। ସବୁ ଭାଇରାଲ କଲେକ୍ସନ ପୁରା ଚିପ୍‌ରୁ ଚିପ୍ ପ୍ରାଇସ୍‌ରେ ମିଲି ଯାସି। ଆଉ ଯେହେତୁ ଆଗକେ ବିହାଘର ସିଜନ ଆସୁଛେ, ସବୁ ବେଷ୍ଟ ବେଷ୍ଟ କଲେକ୍ସନ ଆସିଯାଇଛେ ଆଉ ହୋଲସେଲ ଦାମରେ ମିଲୁଛେ। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସ୍‌ରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ଯାକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ରେମଣ୍ଡା ଗାଁ ସୁଜିତ ମେହେର ଭାଇଙ୍କର ଦୁକାନରୁ। ତାଙ୍କର ମେଗା ସମ୍ବଲପୁରୀ ଶୋରୁମଟା କିଛି ଏନ୍ତା ହିସାବେ ଦେଖବାର୍ କେ ମିଲବା। ଆପଣମାନେ ଯଦି ରେମଣ୍ଡାର ତାଙ୍କର ଦୁକାନକେ ଆସବେ ବେଲେ ଦେଖୁନ୍, ଏକ ସେ ଏକ ଶାଢ଼ୀ ମାନେ ହ୍ୟାଙ୍ଗିଂ କରି ରଖିଦେଇଛନ୍। ଇଆଡ଼େ ବି ଦେଖୁନ୍, ସବୁ ପ୍ରକାର କଲେକ୍ସନ, ଥାନ ନୁ ନେଇକରି ଏଥର ଡ୍ରେସର ସବୁ କଲେକ୍ସନ ଆପଣମାନେ ପାଇଯିବେ। ଇଆଡ଼େ ଦେଖୁନ୍, ସବୁ ଶାଢ଼ୀର କଲେକ୍ସନ ଆପଣମାନେ ନିଜର ଚଏସ୍‌ରେ ଏଥର ଆପଣମାନେ ବାଛି ବାଛି ନିଏ ନିଏ ମାଗି ପାରବେ। ହେଲେ ଆଜିର ଭିଡିଓରେ ଯେନ୍ଟା ଦେଖମା, ଦେଖୁନ୍, ସଜେଇକି ରଖିଦେଇଛନ୍, ପାଟ ବି କିଛି କିଛି କଲେକ୍ସନ ଦେଖମା। ତ ଯାଉ ତାଙ୍କୁ ପଚରାମା। ତ ସୁଜିତ ଭାଇ, ଫେରକା ସ୍ୱାଗତ। ନମସ୍କାର। ତ ଆପଣଙ୍କର ନାଁ ଆଉ ଦୁକାନର ଆଡ୍ରେସ ଫେରକା କହିଦଉନ୍। ମୋର୍ ନାଁ ତ ସୁଜିତ ମେହେର, ଆପଣମାନେ ଜାନୁଛନ୍। ଦୁକାନର ନାଁଟା ହଉଛେ ପୂଜା ହ୍ୟାଣ୍ଡଲୁମ୍। ବାକି ଆପଣ ଯେନ୍ ମାନେ ବି ଆସିବେ ନା, ତ ପୂଜା ହ୍ୟାଣ୍ଡଲୁମ୍ କହିଲେ ବି ଏତ୍କି ମାନେ ନାଇଁ ଜାନି ପାରନ୍, ତ ସୁଜିତ ମେହେର ଦୁକାନ କେନ୍ଟା କହିଲେ ବେଲେ ବି ଜାନିଯିବେ। ସମସ୍ତେ ଜାନି ପକାବେ। ଆଉ ରେମଣ୍ଡା ଆସିବେ ବେଲେ ଆପଣ ସୁଜିତ ମେହେର ଘରର ଦୁକାନ କେନ୍ଟା କହିଲେ ବେଲେ ହେନୁ ହିଁ ଜାନବେ। ଜାନିଯିବେ। ଯେନ୍ଟା କି ଆମର ରେମଣ୍ଡା ଗାଁର ଡେଲି ମାର୍କେଟ, ସମଲେଇ ମନ୍ଦିର, ଯେନ୍ଟା କି ଆମର ରିସେଣ୍ଟଲି ଯାତ୍ରା ସରିଛେ। ୟାନି ଦଶହରା ପୁନି ଯାତ୍ରା ସରିଛେ, ଯେନ୍ ଅର୍କେଷ୍ଟ୍ରା ହଉଥିଲା, ସେ ପାଖେ ହିଁ ତାଙ୍କର ଘରଟା। ହିଁ। ଆଉ ଗୁଟେ ଆମର ହେନର ଆଉ ଗୁଟେ ପୁରା ଛୋଟ ଲ୍ୟାଣ୍ଡମାର୍କ ଯେନ୍ଟା ଅଛେ, ଆମର ମାହେଶ୍ୱରୀ ମନ୍ଦିର ଗଲି। ହେ ଗଲି। ମାହେଶ୍ୱରୀ ମନ୍ଦିର ଆସେ, ମାହେଶ୍ୱରୀ ମନ୍ଦିର ଜଷ୍ଟ ଦୁଇ କଦମ ଆଗକେ ଆସେ ବେଲେ ଗ୍ରୀନ କଲର ଆଉ ବ୍ଲୁ କଲର ବିଲ୍ଡିଂ ଅଛେ, ରାଇଟ ସାଇଡରେ ସଟର ଲାଗିଛେ ଦୁକାନରେ, ଦେଖବେ। ଗୁଟେ ମାତ୍ର ସଟର ଲାଗିଛେ। ଦୁକାନ ଏନ୍ତା ଗୁଟେ ଦୁକାନ ହେ ଯେନ୍ଟା କି ଗୁଟେ ମାତ୍ର ହିଁ ସଟର ଲାଗିଛେ ଦୁକାନରେ। ଆସଲା ବେଲେ ଆପଣଙ୍କୁ ରାଇଟ ସାଇଡରେ ପଡବା। ରାଇଟ ସାଇଡରେ ହିଁ ପଡବା। ଆଉ ଇନକେ ଆସବେ ଆଉ ଆପଣମାନେ ପହଞ୍ଚିକରି ଇ ସବୁ କଲେକ୍ସନ ନିଏ ନିଏ ବାଛି ବାଛି ନେଇ ପାରବେ। ଆଉ ଯଦି ବି ତାଙ୍କର ଦୁକାନ ପାଇବାର ଲାଗି ଅସୁବିଧା ହେବା, ଆପଣମାନେ ତାଙ୍କର ନମ୍ବରରେ କଲ୍ କରବେ, ନିଜେ ଭାଇ ଯିବେ, ରିସିଭ କରିକି ଆନବେ, କଲେକ୍ସନ ମାନେ ଏଇ ଦୁକାନେ ପହଞ୍ଚେଇ ଦେବେ, ଆପଣମାନେ କଲେକ୍ସନ ମାନେ ବାଛି ବାଛି ନିଏ ନିଏ ନେଇ ପାରବେ। ଆଉ ଯେନ୍ ଅନଲାଇନ ମଗାଲେ ବି ପଠଉଛନ୍ ନାଇଁ? ହଁ, ଅନଲାଇନ ବି ହେବା। ଅନଲାଇନ ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ପ୍ରୋସେସ ବହୁତ ହି ଆସାନ। ସ୍କ୍ରିନଶଟ କରୁନ୍, ଉପରେ ହ୍ୱାଟ୍ସଆପ୍ ନମ୍ବର ଦିଆହେଇଛେ, ସେଠି ଫଟୋ ପଠଉନ୍, ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ମଗାଲେ 3ରୁ 4 ଦିନ ଭିତରେ ଶାଢ଼ୀଟା ପହଞ୍ଚି ଯିବା। ତ ଆଜିର ଭିଡିଓରେ କାଁ କାଁ କଲେକ୍ସନ ଦେଖମା? ଆଜିର ଭିଡିଓରେ ବି ତ ସବୁ ଲେଟେଷ୍ଟ ଲେଟେଷ୍ଟ ପ୍ୟାଟର୍ନ, ମାନେ ନୂଆ ଦୁକାନ, ନୂଆ ଜିନିଷ। ନୂଆ ଜିନିଷ। ଯେହେତୁ ବିହାଘର ସିଜନ ଆଗକେ ଆସୁଛେ। ବିହାଘର ସିଜନ ଆସଲାନ। ଦିୱାଲୀ ବି ଆସୁଛେ। ଲେଟେଷ୍ଟ ପ୍ୟାଟର୍ନ ମାନେ। ଲେଟେଷ୍ଟ କଲେକ୍ସନ ମାନେ। ପାଟ ମାନେ ବି ଦେଖମା କେତେଟା। କିଛିଟା କଲେକ୍ସନ। ସାମ୍ପଲ ହିସାବେ ଦେଖମା। ତ ଯାଉ, ବିନା ଦେରି ଷ୍ଟାର୍ଟ କର୍ମା ଆଜିର କଲେକ୍ସନ। ତ ପହଲା କେନ୍ କଲେକ୍ସନ ଦେଖମା? ପହଲା ଆମେ ଦେଖମା ପ୍ଲେନ୍ ଧଡ଼ିରୁ ଷ୍ଟାର୍ଟିଂ କର୍ମା। ଦେଖୁନ୍, ଆମର ପାଖେ କମ୍ କମ୍ ରେଟ୍‌ର ବି 2100, 2200ର ଶାଢ଼ୀ ମାନେ ଦେଖୁନ୍, ଇଥି ଭରିଛେ ହେଲା ସବୁ। ଇଥି ସବୁ 2100, 1700, 1500ରୁ ନେଇକରି ଇଟା ସବୁ ଆସବା 3500, 4000 ତକ୍। ସେଟା ମାନଟା ତ ଦେଖାମା ପଛେ, ବାକି ଇହାଦେ ଆମେ ପ୍ଲେନ୍ ଧଡ଼ି ମାନେ ଯେନ୍ଟା ବେଶୀ ଡିମାଣ୍ଡ ହେ, ଇହାଦେ ଦେଖୁନ୍। ଏନ୍ତା ବଢ଼ିଆ ଲାଗ୍ବା ଦେଖୁନ୍। କ୍ୱାଲିଟି ବି ହେ ପୁରା 120 120। ମାତ୍ର 3800 ଟଙ୍କାରେ ଆସବା ହେଲା। 120 120 ସୂତାର ଯେନ୍ଟା ସମ୍ବଲପୁରୀର ବେଷ୍ଟ ସୂତା, ମାତ୍ର 3800 ଟଙ୍କାରେ ପାଇଯିବେ। ଇଟା ଗୋଟେ ଦେଖୁନ୍। ଇଟା ବି 120 120, ସବୁ କ୍ୱାଲିଟି ବାଲା ଜିନିଷ ମାନେ ହେଲା। ଆଞ୍ଚଲ। 3700ରେ ଆସବା। ଇଟା ବି ପୁରା ହେଭି ପ୍ୟାଟର୍ନ ମାନେ ଦେଖୁନ୍। 3700 ଟଙ୍କାରେ। 120। ଇଟା ଗୋଟେ ଦେଖୁନ୍, ଆସବା 3200 ଟଙ୍କା ହେଲା। ଦେଖୁନ୍, ଏନ୍ତା ବଢ଼ିଆ ଲାଗ୍ବା ଦେଖୁନ୍। ବଢିଆ ଦେଖୁନ୍, ମାତ୍ର 3200 ଟଙ୍କାରେ ୱିଥ୍ ବ୍ଲାଉଜ ପିସ୍। ଇଟା ଗୋଟେ ଦେଖୁନ୍ ଆସବା। ବହୁତ ହି ସୁନ୍ଦର କଲେକ୍ସନ। ଦେଖୁନ୍, କେନ୍ତା ବଢ଼ିଆ ଲାଗ୍ବା ଆଞ୍ଚଲ। ଏଇଟା ହେଲା ତା ମାତ୍ର 3500 ଟଙ୍କାରେ ଆସବା ହେଲା। ମାତ୍ର? 3500 ଟଙ୍କା ମାତ୍ର। ବହୁତ ହି ସୁନ୍ଦର ଅଛି କଲେକ୍ସନ। ଦେଖୁନ୍ କେତେ ବଢ଼ିଆ, ପେପର ବର୍ଡର ଥାନ ବି କହେସନ୍। ଇହାଦେ ଇତାର ତ ବହୁତ ଡିମାଣ୍ଡ ହେ, ଦେଖୁନ୍। କଫିରେ ରେଡ୍ ଧଡ଼ି ଦେଖୁନ୍। କେନ୍ତା ବଢ଼ିଆ ଲାଗ୍ବା। ଆଞ୍ଚଲ କେତେ ସଫା ଲାଗୁଛେ ଶାଢ଼ୀଟା ଦେଖୁନ୍। ଆଉ ବଡିଟା ଦେଖୁନ୍, କେତେ ସୁନ୍ଦର ଲାଗୁଛେ କଲେକ୍ସନଟା। 3600 ଟଙ୍କା ଲାଗ୍ବା ହେଲା। ମାତ୍ର 3600 ଟଙ୍କା। 3600 ଟଙ୍କା ଦେଖୁନ୍, ଏଇ ବେଷ୍ଟ କ୍ୱାଲିଟି ଶାଢ଼ୀ ପାଇଯିବେ। ଏଇଟା ଗୋଟେ ଦେଖୁନ୍ ଆସଲା। ଦେଖୁନ୍, ରାମା ଗ୍ରୀନ କଲର, ବ୍ଲୁ ଧଡ଼ି ଆଞ୍ଚଲ। ରାମା ଗ୍ରୀନ, ବହୁତ ବଢ଼ିଆ ଲାଗ୍ବା ଦେଖୁନ୍। ଏଇଟା ଧଡ଼ି ବାଲା। ଦେଖୁନ୍, ଏଇଟା ଦେଖୁନ୍ ଆଞ୍ଚଲ। ଆଉ ବଡିଟା। ଏଇଠି ବ୍ଲାଉଜ ପିସ୍ ଆସବା କି ନା? ଫୁଲ୍ ବଡି ଦେଖୁନ୍, ବ୍ଲାଉଜ ପିସ୍ ଆସବା, 3800 ଟଙ୍କା ମାତ୍ର, ହେଲା? ମାତ୍ର 3800 with blouse piece, Rama green colour. ଦେଖୁନ୍, କେତେ ସୁନ୍ଦର ଶାଢ଼ୀ କଲେକ୍ସନ। ଏଇଟା ଗୋଟେ ଦେଖୁନ୍, ଆପଣ ସବୁ ଅନଲାଇନ ଦେଖୁନ୍। ଏଇଟା ବି ଦେଖୁନ୍, ନୂଆ ନୂଆ ଡିଜାଇନ। ଭାଇର ପ୍ରତ୍ୟେକ ହପ୍ତା ଭିଡିଓ ଦେଖିବେ, ସବୁବେଳେ ଲେଟେଷ୍ଟ କଲେକ୍ସନ ହିଁ ଦେଖାସନ୍। ଆଞ୍ଚଲ, ବ୍ଲାଉଜ ବି ବ୍ଲାଉଜ ପିସ୍। କେତେବେଳେ ଓଲ୍ଡ ପ୍ୟାଟର୍ନ ଦେଖବା ଲାଗି ହିଁ ନା ପାନ୍, ପ୍ରତ୍ୟେକ ହପ୍ତାର ପୁରା ଅପଡେଟେଡ କଲେକ୍ସନ। କେତେ ବଢ଼ିଆ ସୁନ୍ଦର। ଏଇଟା ବି ଆପଣଙ୍କୁ 4000 ଟଙ୍କାରେ ଆସବା, ହେଲା? ମାତ୍ର 4000 ଟଙ୍କାରେ। ଦେଖୁନ୍ ଶାଢ଼ୀର କ୍ୱାଲିଟି, ବହୁତ ସୁନ୍ଦର ଅଛି କଲେକ୍ସନଟା। ତାରପରେ ଦେଖମା, ଦେଖୁନ୍। ମାଛର ସପ୍ଟା ଡିଜାଇନ ଅଛି, ଲେଟେଷ୍ଟ କଲେକ୍ସନ। ଆପଣମାନେ ଦେଖୁଛନ୍ ରେମଣ୍ଡା ଗାଁ ସୁଜିତ ମେହେର ଭାଇଙ୍କର ଦୁକାନରୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ ଏଇଟା ଦେଖୁନ୍। ବହୁତ ବଢ଼ିଆ ପ୍ୟାଟର୍ନ ଏଇଟା। ଆଉ ବହୁତ ବଢ଼ିଆ ସୁନ୍ଦର ଦିଶୁଛି ଶାଢ଼ୀଟା। ସପ୍ଟା କାମଟା ଦେଖୁନ୍, ମାଛ ସପ୍ଟା ଟାଇପର ଅଛେ, ପ୍ରିଣ୍ଟେଡ ବାକି କ୍ୱାଲିଟି ଲାଗବା, ମାତ୍ର 5800 ଟଙ୍କାରେ ଆସବା। ଦେଖୁନ୍, 5800 ଟଙ୍କା। ଦେଖୁନ୍, କେନ୍ତା ବଢ଼ିଆ ସପ୍ଟା ବାଲା ଶାଢ଼ୀ ଆପଣମାନେ ପାଇଯିବେ। ଏଇଟା ଗୋଟେ ଦେଖୁନ୍ ଆସଲା। ତାଙ୍କର ପ୍ରାଇସ୍, ତାଙ୍କର କ୍ୱାଲିଟି, ତାଙ୍କର ରେଟ୍ ରେ କେହି ମ୍ୟାଚ୍ କରି ନା ପାରନ୍, ସେଥିଲାଗି ବୋଲି ଭାଇ ଦୁକାନରେ ଦେଖୁନ୍, ଦୁକାନ ଖୋଲିଲେ କି ଯାତ୍ରା ଭାଇ ଭିଡ଼। ଏଇଟା ଦେଖୁନ୍ ଆଞ୍ଚଲ ଆଉ ଫୁଲ୍ ବଡି, ଫୁଲ୍ ବଡି ଲାଗବା ଦେଖୁନ୍। କେତେ ବଢ଼ିଆ ସୁନ୍ଦର। 4700 ଟଙ୍କାରେ ଆସବା। ମାତ୍ର 4700 ଟଙ୍କା। ଦେଖୁନ୍, ଯେନ୍ ମାନେ ବିହାଘରିଆ, ବଡୁଘରିଆ କି କେନ୍ତା ଅକେଜନାଲି ସମ୍ବଲପୁରୀ ଶାଢ଼ୀ ଖୋଜୁଛନ୍, ଦେଖୁନ୍, ଶସ୍ତା ଦାମରେ ବେଷ୍ଟ କ୍ୱାଲିଟି। 120 ହେଲା। ବେଷ୍ଟ ଦୁକାନ ଦେଖୁନ୍, 120, 120 ସୂତାର। ଏଇଟା ଦେଖୁନ୍ ଆଞ୍ଚଲ। ଦେଖୁନ୍, କ୍ୱାଲିଟି ବାଲା ଦେଖୁନ୍। ଆଉ ବଡି ଦେଖୁନ୍, ବହୁତ ହି ବଢ଼ିଆ କ୍ୱାଲିଟି ଲାଗବା ଏଇ ଶାଢ଼ୀଟା। ଲାଗବା ଦେଖୁନ୍, ବ୍ଲାଉଜ ପିସ୍ ସାଙ୍ଗେ ଆମର ଏଇଟା 4000 ଟଙ୍କାରେ ଆସବା ହେଲା। ୱିଥ୍ ବ୍ଲାଉଜ ପିସ୍ ମାତ୍ର 4000 ଟଙ୍କା। ଦେଖୁନ୍, କେତେ ବଢ଼ିଆ ସୁନ୍ଦର କଲେକ୍ସନ। ଏଇଟା ଗୋଟେ ଅଡ୍ ପ୍ୟାଟର୍ନ ହେ, ବାକି ବହୁତ ବଢ଼ିଆ ହେ, ଦେଖୁନ୍। କେନ୍ତା ୟୁନିକ୍ ଲାଗୁଛି ଶାଢ଼ୀଟା ଦେଖୁନ୍। ଏଇଟା ଆଞ୍ଚଲ। ଆଞ୍ଚଲ। ଆର୍ ଦେଖୁନ୍। ସପ୍ଟା ସପ୍ଟା ବଡି ହେ। ବ୍ଲାଉଜ ପିସ୍ ଆସବା ହେଲା। ଆଉ ଏନ୍ତା ଥାନ ମଡେଲର ଇହାନି ବହୁତ ଡିମାଣ୍ଡ ରହୁଛେ। ବହୁତ ସବୁ ଜାଗାରେ ଆପଣ ଦେଖବାର୍ ଲାଗି ବି ନା ପାରନ୍। କେତେ ସୁନ୍ଦର କଲେକ୍ସନ ଦେଖୁନ୍, କେତେ ସପ୍ଟାର ଡିଜାଇନ ଥାଇକରି ଛୋଟ ଛୋଟ ପ୍ରିଣ୍ଟ ଉପରେ ଆପଣ ପାଇପାରବେ କଲେକ୍ସନ। ଖାସ୍ ରେମଣ୍ଡା ଗାଁ ସୁଜିତ ମେହେର ଭାଇଙ୍କର ଦୁକାନରୁ। କେନ୍ତା ବଢ଼ିଆ ଲାଗବା ଦେଖୁନ୍। ପୁରା ଲେଟେଷ୍ଟ ପ୍ୟାଟର୍ନ ହେ, ଦେଖୁନ୍, 7000 ଟଙ୍କାରେ ଆସବା ହେଲା। ବହୁତ ବଢ଼ିଆ ସୁନ୍ଦର କଲେକ୍ସନ ଦେଖୁନ୍, ମାତ୍ର 7000 ଟଙ୍କା। ଦେଖୁନ୍, ଆପଣମାନେ ନେଇପାରବେ ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ। ଏଇଟା ଗୋଟେ ଯାହାକୁ ଯେନ୍ଟା ସୁବିଧା ଆପଣମାନେ ଦେଖୁନ୍। ତାରପରେ ଦେଖମା। ସବୁ ୟୁନିକ୍ ୟୁନିକ୍ ପ୍ୟାଟର୍ନ ମାନେ ଦେଖୁନ୍। ଆଞ୍ଚଲ, ଆଞ୍ଚଲ କେତେ ବଢ଼ିଆ ଲାଗୁଛେ। ପୁରା କ୍ୱାଲିଟି ହେ। ଦେଖୁନ୍, ୱାର୍କ ଆସବା। ବ୍ଲାଉଜ ପିସ୍ ୱାର୍କ ଆସବା। ଦେଖୁନ୍, ଆଉ କାମ ଦେଖୁନ୍, ପୁରା ହେଭି ହେଭି ପ୍ୟାଟର୍ନ ମାନେ ଏଇଟା ହେଲା। ଦେଖୁନ୍, 8200 ଟଙ୍କା ଲାଗବା। ମାତ୍ର? 8200 ଟଙ୍କା। ପୁରା କ୍ୱାଲିଟି ବାଲା ଶାଢ଼ୀ ମାନେ ଏଇଟା ମାନେ। 8200 ଟଙ୍କା। ଦେଖୁନ୍, କେଡ଼େ ବଢ଼ିଆ ଶାଢ଼ୀ, ଇ ପେପର ବର୍ଡର ଥାନ ବହୁତ। ଏଇଟା ଗୋଟେ ଦେଖୁନ୍, ବିଚିତ୍ରାପୁରୀ। ବିଚିତ୍ରାପୁରୀ। ବହୁତ ବଢ଼ିଆ କଲର। ବିଚିତ୍ରାପୁରୀର ସବୁବେଳେ ଏଭରଗ୍ରୀନ ଡିମାଣ୍ଡ ଏଇଟା। ବହୁତ ବଢ଼ିଆ ଲାଗବା ଦେଖୁନ୍। ଆଉ ବଡି ଦେଖୁନ୍, ବହୁତ ସୁନ୍ଦର ଅଛି କଲେକ୍ସନ, ଆପଣ ନେଇପାରବେ। 5800 ଟଙ୍କା ଲାଗବା ହେଲା। 5800 ଟଙ୍କା। ଦେଖୁନ୍, ହେଭି କ୍ୱାଲିଟିର ବିଚିତ୍ରାପୁରୀ, ଯେନ୍ଟା ତାର ବେଷ୍ଟ, the best କ୍ୱାଲିଟିର ବିଚିତ୍ରାପୁରୀ ଦେଖୁନ୍, ଆପଣ ନେଇପାରବେ। ଏଇଟା ଗୋଟେ ଦେଖୁନ୍। ରାମା ଗ୍ରୀନ କଲର, ବ୍ଲୁ ଧଡ଼ି ଆଞ୍ଚଲ। ବ୍ଲୁ ଧଡ଼ିଆ ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ ଦେଖୁନ୍। ଆଉ ବଡିଟା ଦେଖୁନ୍, କେତେ ସୁନ୍ଦର ଲାଗୁଛେ। ମାତ୍ର 5700 ଟଙ୍କା ଲାଗବା ହେଲା। ଏଟା କି ବଡ଼ ଶାଢ଼ୀ? 5700 ଟଙ୍କା ମାତ୍ର। କେତେ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 5700 ଟଙ୍କା। ଦେଖୁନ୍ ଆପଣମାନେ, ଏଇଟା କେତେ ବଢ଼ିଆ ସୁନ୍ଦର ଶାଢ଼ୀ କଲେକ୍ସନ ନେଇପାରବେ ଖାସ୍ ରେମଣ୍ଡା ଗାଁ ସୁଜିତ ମେହେର ଭାଇଙ୍କର ଦୁକାନରୁ। ତାରପରେ ଦେଖୁନ୍, ଲାଇଟ୍ କଲରରେ ଅଛେ। ବହୁତ ବଢ଼ିଆ। ଆଉ ଗ୍ରୀନ କଲରର ଧଡ଼ି ଆଞ୍ଚଲ, ଏଇଟା ଦେଖୁନ୍ ଆଞ୍ଚଲ। ଦେଖୁନ୍। ଆଉ ବଡି ସାଇଡଟା ଦେଖୁନ୍। ଫୁଲ୍ ବଡି ଦେଖୁନ୍। କେତେ ବଢ଼ିଆ ସୁନ୍ଦର ଲାଗୁଛେ ଦେଖୁନ୍, କେତେ ବଢ଼ିଆ। ଏଇଟା ବି ହେଇ 5800 ଟଙ୍କାରେ। ମାତ୍ର? ମାତ୍ର। 7-8 ହଜାର ହେଇଥିବା ବୋଲି। ଦେଖୁନ୍, 5800 ଟଙ୍କା। ଦେଖୁନ୍, ଏନ୍ତା ଶାଢ଼ୀ ମିଲୁଛେ ରେମଣ୍ଡା ଗାଁରେ। ଏଇଟା ଗୋଟେ ଦେଖୁନ୍। ଆପଣ ଯେନ୍ ମାନେ ଖୋଜୁଛନ୍ ଭଲ ଶାଢ଼ୀ, ନବକୋଠି ଶାଢ଼ୀ ଦେଖୁନ୍। ନବକୋଠି ମାଛ ଧଡ଼ିରେ ଆସବା। କେନ୍ତା ବଢ଼ିଆ ଲାଗବା। ଆଞ୍ଚଲ ବି ଦେଖୁନ୍, ପରୀ ମାନେ ଉଡୁଛନ୍, ମନ୍ଦିର ଅଛେ, ଏଇଟା ବ୍ଲାଉଜ ପିସ୍। ପରୀ କୋଣାର୍କ। ଆଉ ବଡି ଦେଖୁନ୍। ଫୁଲ୍ ବଡି ଦେଖୁନ୍, କେନ୍ତା ବଢ଼ିଆ ଲାଗବା ଦେଖୁନ୍। ଲୁକ୍ ତ ଏତାର ବହୁତ ଜବରଦସ୍ତ ଏଇଟା ଦେଖୁନ୍। 8500 ଟଙ୍କା ଲାଗବା ହେଲା। ମାତ୍ର 8500 ଟଙ୍କାରେ ଦେଖୁନ୍, ନବକୋଠି ପ୍ୟାଟର୍ନର ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ଇ ଶାଢ଼ୀ ବହୁତ ଦିନ ବାଦ ଆସଲା ଏଇଟା। ଥରେ ଘା ଭିଡିଓରେ ଦେଖିଥିଲୁ, ବହୁତ ହି ଭାଇରାଲ ହେଇଥିଲା ସେ କଲେକ୍ସନଟା। ବହୁତ ସେଲିଂ ବି ହେ ତାର, ଦେଖୁନ୍। ଟପ୍ ସେଲିଂ ପ୍ରଡକ୍ଟ ଏଇଟା ଦେଖୁନ୍, ଆଞ୍ଚଲ। ଦେଖୁନ୍, ଆଞ୍ଚଲ। ଏଇଟା ଖାଲି ଭିଡିଓରେ ଆସବାର ବେଲ ଲାଗବା ଏ କଲେକ୍ସନ ଦେଖୁନ୍। ଦେଖୁନ୍। ଯେନ୍ ମାନେ ନେବେ ଟିକେ ଜଲଦି ବୁକିଂ କରୁନ୍। ହାତୀର ଡବଲ ବର୍ଡର ଏତାର ଦେଖୁନ୍। ମାତ୍ର 6000 ଟଙ୍କା ଲାଗବା ହେଲା। ଡବଲ ବର୍ଡର ହାତୀର 6000 ଟଙ୍କାରେ। 6000 ଟଙ୍କା ଦେଖୁନ୍, କ୍ୱାଲିଟି ବାଲା ଫେର୍ ଏଟା। ଏଇଟା ଫେର୍ 8-9 ହଜାର ହେଇଥିବା ବୋଲତେ ଦେଖୁନ୍, ମାତ୍ର 6000 ଟଙ୍କାରେ ଦେଖୁନ୍ ହାତୀର ଫେର୍ ଡବଲ ବର୍ଡର। ଦେଖୁନ୍, ଏଇଟା ଗୁଟେ ଆସଲା। ଏଇଟା ଡବଲ ବର୍ଡର ପାଟ ଧଡ଼ିର ପରଭା ଡିଜାଇନ, ବୋଇତ ଡିଜାଇନ। ଏଇଟା ଦେଖୁନ୍, ଆଞ୍ଚଲ ଦେଖୁନ୍। ଏଇଟା ଦେଖୁନ୍, ଆଞ୍ଚଲ। ଯେତେବେଳେ ଆମେ ଅନଲାଇନ ଷ୍ଟାର୍ଟିଂ ନାଇଁ କରୁଥିଲୁ, ଇ ଟାଇପର କଲେକ୍ସନ ଏତ୍କି ଭାଇରାଲ ହଉଥିଲା, ଏତ୍କି ଅର୍ଡର କରୁଥିଲେ ଯେ ପୁରେଇ ନା ପାରୁଥିଲେ। ଏଇଟା ଦେଖୁନ୍, କେନ୍ତା ବଢ଼ିଆ ଲାଗବା। ଫିର୍ ଆସି ଯାଇଛେ। 5300 ଟଙ୍କା ଲାଗବା। ମାତ୍ର? ମାତ୍ର 5300। 5300 ଟଙ୍କା ଦେଖୁନ୍, ବେଷ୍ଟ କ୍ୱାଲିଟିର ଡବଲ ବର୍ଡର ଯେନ୍ ମାନେ ଖୋଜସନ୍, ତାକର୍ ଲାଗି ବହୁତ ହି ବଢ଼ିଆ ସୁନ୍ଦର ଅଛି କଲେକ୍ସନ। ତାରପରେ ଦେଖୁନ୍, ଏଇଟା ବି ଡବଲ ଧଡ଼ି ହେଲା। ଏଇଟା ବି ଡବଲ ବର୍ଡର ମାଛ ଧଡ଼ିରେ ଅଛେ। ସବୁ ଦେଖୁନ୍, ଅଲ୍ ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ବହୁତ ସୁନ୍ଦର ଲାଗୁଛେ, ଆଉ ବହୁତ କ୍ୱାଲିଟି ଅଫ ଫିନିସିଂ। 6000 ଟଙ୍କା ଆସବା ହେଲା। ମାତ୍ର 6000 ଟଙ୍କା ଦେଖୁନ୍। ଇ ଲେଭେଲର ଶାଢ଼ୀ ଦେଖୁନ୍, 6000 ଟଙ୍କାରେ ମିଲସି ଦେଖୁନ୍। ଯେନ୍ଟା ସୋରୁମ୍ ମାନକୁ ଖୋଜିବେ ବେଲେ ବି ଇ କ୍ୱାଲିଟି ଶାଢ଼ୀ ନା ପାନ୍। ହେଲେ ରେମଣ୍ଡା ଗାଁନୁ ଫେର୍ ଶସ୍ତା ଦାମରେ ଆପଣମାନେ ନେଇଯିବେ କଲେକ୍ସନ। ଦେଖୁନ୍, ଆଞ୍ଚଲ। ତାରପରେ ଦେଖମା ଆଞ୍ଚଲ। ବଢ଼ିଆ ଲାଗ୍ବା ଦେଖୁନ୍। ସିଙ୍ଗଲ ଧଡ଼ି ଅଛେ, ଆଉ ବଡି ଦେଖୁନ୍, ଏକ ନମ୍ବର ଦିଶୁଛେ କଲେକ୍ସନଟା। ଦେଖୁନ୍, ମାତ୍ର 6500 ଟଙ୍କା ଆସବା ହେଲା। ମାତ୍ର 6500 ଟଙ୍କା। 6500ରେ କ୍ୱାଲିଟି ଟିକେ ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ବି ଆସବା ହେଲା। ବ୍ଲାଉଜ ପିସ୍ ୱାର୍କ ଅଛେ ଦେଖୁନ୍, ଆପଣମାନେ ନେଇ ପାରବେ। ଏ ଶାଢ଼ୀର ତ ମାନେ ବହୁତ ଡିମାଣ୍ଡ ଥିଲା। ଦେଖୁନ୍। ଏଟା ଚଉଡ଼ା ଧଡ଼ିରେ ଅଛେ, ଚାର୍ ଲାଇନ୍ ସପ୍ତା ଅଛେ। ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ହେଲା ତାର ବଡି ଦେଖୁନ୍। ଏକ ନମ୍ବର ଦିଶୁଛେ ଦେଖୁନ୍। ମାତ୍ର 5100 ଟଙ୍କା ଲାଗ୍ବା ହେଲା। ମାତ୍ର ଚାର୍ ଲାଇନ୍ ସପ୍ତା, ମାତ୍ର ଚାର୍ ଲାଇନ୍ ସପ୍ତା 5100 ଟଙ୍କା। ଦେଖୁନ୍, ମତେ ବି ବିଶ୍ୱାସ ନାଇଁ ଲାଗବାର ଏତ୍କି ଶସ୍ତାରେ କେନ୍ତା ମିଲୁଛେ ବୋଲି ଦେଖୁନ୍। ହେଲେ ଏତ୍କି ଶସ୍ତାରେ ପୁରା ମିଲୁଛେ, ଆପଣମାନେ ନେଉନ୍ ଜଲଦି ଜଲଦି। ଏଇଟା ଗୋଟେ ଦେଖୁନ୍। ବହୁତ ହି ଶସ୍ତା ଦାମରେ ଦେଖୁନ୍, ରେମଣ୍ଡା ଗାଁରେ ସମ୍ବଲପୁରୀ ଶାଢ଼ୀ। ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ ଦେଖୁନ୍। ତାର ୱାର୍କ ବି ଆସବା ହେଲା। ବ୍ଲାଉଜ ପିସ୍ ୱାର୍କ ଆସବା। ଆଉ ବଡିଟା ଦେଖୁନ୍। କେନ୍ତା ବଢ଼ିଆ ଲାଗ୍ବା ଦେଖୁନ୍। କେତେ ବଢ଼ିଆ ଲାଗ୍ବା ଦେଖୁନ୍, କେତେ ସୁନ୍ଦର ଲାଗ୍ବା। 8200 ଟଙ୍କା ଆସବା ହେଲା। କେତେ କହିଲେ? 8200 ଟଙ୍କା। ମାତ୍ର 8200 ଟଙ୍କା ଦେଖୁନ୍, ପୁରା ବେଷ୍ଟ ଟୁ ବେଷ୍ଟ କଲେକ୍ସନ। ଏଇଟା ଗୋଟେ ଦେଖୁନ୍ ଆସଲା। 10 ଇଞ୍ଚି ଧଡ଼ିରେ ଅଛେ। 10 ଇଞ୍ଚି ଧଡ଼ି। ରାମା ଗ୍ରୀନ କଲର, ବହୁତ ବଢ଼ିଆ ଆଞ୍ଚଲ। ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ ଦେଖୁନ୍। ଏଇଟା ବି ୱାର୍କ ଆସବା। ବ୍ଲାଉଜ ପିସ୍ ୱାର୍କ ଆସବା। ଯେନ୍ତା ବଡି, ହେନ୍ତା ବ୍ଲାଉଜ ବି ଆସବା। ମ୍ୟାଚିଂ ମ୍ୟାଚିଂରେ ଦେଖୁନ୍, ବଡି ବଢ଼ିଆ ଲାଗ୍ବା ଦେଖୁନ୍। 7400 ଟଙ୍କା ଲାଗ୍ବା ହେଲା। ମାତ୍ର? 7400 ଟଙ୍କା ମାତ୍ର। ବହୁତ ବଢ଼ିଆ ଅଛି ଦେଖୁନ୍, 7400 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ନବକୋଠିର ସେଟା ଅରିଜିନାଲ ଦେଖିଥିଲେ, ଏଇଟା ଦେଖୁନ୍। ନବକୋଠି ପ୍ୟାଟର୍ନରେ ଅଛେ। ଏଇଟା ବି ନବକୋଠି ହିଁ ହେ, ବାକି ଏଇଟା ସୂତା ଧଡ଼ିରେ ଅଛେ ଦେଖୁନ୍। ଆର୍ ନବକୋଠିର ତ କ୍ରେଜ୍ ଜାନୁଛନ୍ ଇହାନି, ମାଧୁରୀ ଦୀକ୍ଷିତ ପିନ୍ଧିଦେଲା ଦିନୁ ଏ ସବୁ କଲେକ୍ସନ ବହୁତ ଡିମାଣ୍ଡ। ଆଞ୍ଚଲ ଆଉ ବଡି ଦେଖୁନ୍, ନବକୋଠିର କଟନରେ ଅଛେ ଦେଖୁନ୍, ସିଙ୍ଗଲ ଧଡ଼ିରେ ଅଛେ, ତା ଦାମ? କ୍ୱାଲିଟି ଲାଗ୍ବା ଦେଖୁନ୍। ଏତାର ରେଟ୍ ବତା ନା ହେ, ବାକି ବହୁତ ବଢ଼ିଆ ରେଟ୍ ହେ। ଯେ ଆପଣମାନେ ଯେନ୍ ମାନେ ସ୍କ୍ରିନଶଟ ମାରବେ, ତାଙ୍କୁ ରେଟ୍ ହିଁ ବତା ହେବା, ବାକି ଏତାର ରେଟ୍ ବହୁତ ବଢ଼ିଆ ସ୍ପେଶାଲ ରେଟ୍ ହେ। ସ୍ପେଶାଲ ରେଟ୍ ଲାଗ୍ବା। ବେସ୍, ଯେ ଶୁନବେ କି ପହଲା ବୁକିଂ କରବାର ମନ ଲାଗି। ଏଇଟା ଦୁଇ ପିସ୍ ମାତ୍ର ଅଛେ, ହେଲା? ଦୁଇ ପିସ୍ ମାତ୍ର ଅଛେ ଦେଖୁନ୍। ହେତ୍କି ସ୍ପେଶାଲ ରେଟ୍ ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ଟିକେ ଫୋନ କରି ପଚରୁନ୍। ଦେଖୁନ୍, ଏଇଟା ଗୋଟେ ଦେଖୁନ୍ ଆସଲା, ବହୁତ ବଢ଼ିଆ ପ୍ୟାଟର୍ନ ହେ। ଏଇଟା ଦେଖୁନ୍, ଛଅ ଧଡ଼ିରେ ଅଛେ। ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ସିଙ୍ଗଲ ସପ୍ତାରେ ଅଛେ, ଛଅ ଧଡ଼ିରେ ଅଛେ। ବଢ଼ିଆ ଲାଗ୍ବା ଦେଖୁନ୍, ମାତ୍ର 7000 ଟଙ୍କାରେ ଆସବା ହେଲା, ପାନ ପତର ସପ୍ତା ଦେଖୁନ୍। ପାନ ପତର ସପ୍ତା ଥେକି ଦେଖୁନ୍, ମାତ୍ର 7000 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ଏଇଟା ଗୋଟେ ଦେଖୁନ୍, ବଢ଼ିଆ ପ୍ୟାଟର୍ନ, ମସ୍ତ। ଡବଲ ସପ୍ତା ମାଛ ଧଡ଼ି। ଏ ଦେଖୁନ୍ ଆଞ୍ଚଲ। ବୋଧେ ବ୍ଲାଉଜଟା ପ୍ଲେନ୍ ଆସବା। ପ୍ଲେନ୍ ଆସବା। ଆଉ ବଡି ଦେଖୁନ୍। ବଡି ଦେଖୁନ୍, କେନ୍ତା ବଢ଼ିଆ ଲାଗ୍ବା ଦେଖୁନ୍। ଟେରାକୋଟାର ଚକ୍ର ଡିଜାଇନ ମାନେ ଥାଇକି ଦେଖୁନ୍, ସପ୍ତାର ଦେଖୁନ୍ କେତେ ସଫା। ପୁରା ହେଭି ପ୍ୟାଟର୍ନ ହେ ଦେଖୁନ୍। ପୁରା ହେଭି ପ୍ୟାଟର୍ନ ଯେନ୍ଟା ତାର ପୁରା କ୍ଲିୟର କଟ୍ କାମ ଯେନ୍ଟା ନା ବସନ, କେତେ କ୍ଲିୟର। 8500 ଟଙ୍କା ଆସବା। ମାତ୍ର 8500 ଟଙ୍କା, କପଡ଼ା ବି ବହୁତ ହି ସଫ୍ଟ ଅଛେ। କ୍ୱାଲିଟି ବାଲା ଡିଜାଇନ ମାନେ। ଏଇଟା ବି ଦେଖୁନ୍ ଗୋଟେ। ଏଇଟା ବି ଦେଖୁନ୍, ଡବଲ ସପ୍ତା, ଡବଲ ଧଡ଼ି। ବଢ଼ିଆ ଲାଗ୍ବା ଦେଖୁନ୍, ମସ୍ତ ପ୍ୟାଟର୍ନ। ଏଇଟା ଦେଖୁନ୍ ଆଞ୍ଚଲ। ବ୍ଲାଉଜ ପ୍ଲେନ୍ ଆସବା। ଫୁଲ୍ ବଡି ଦେଖୁନ୍। ଫୁଲ୍ ବଡି ଦେଖୁନ୍। 8200 ଟଙ୍କା ଆସବା ହେଲା। ମାତ୍ର 8200 ଟଙ୍କାରେ। ଦେଖୁନ୍। ଏଇଟା ବି ଗୋଟେ ଦେଖୁନ୍, ଅଡ୍ ପ୍ୟାଟର୍ନ ହେ। ସିଙ୍ଗଲ ଷ୍ଟାର ସପ୍ତା। ରେ ଷ୍ଟାର ହେ, ବାକି ଚଉଡ଼ା ଷ୍ଟାର ହେ ଦେଖୁନ୍। ମଲ୍ଟି କଲର ଷ୍ଟାର ଅଛେ, ଚଉଡ଼ା ଷ୍ଟାର। ମଲ୍ଟି କଲର ଷ୍ଟାର ଆସବା। ଆର୍ ଏଇଟା ବଡି ଦେଖୁନ୍, ଡବଲ ବର୍ଡର ଦେଖୁନ୍, କେଡ଼େ ଚଉଡ଼ା ଧଡ଼ିରେ ମାଛ ଧଡ଼ି ଅଛେ, ତାର ସାଙ୍ଗେ ସାଙ୍ଗେ ଦେଖୁନ୍, ଚଉଡ଼ା ଷ୍ଟାର ସପ୍ତା ଅଛେ, ଉପରେ ବି ଦେଖୁନ୍। କଲରିଂ ଷ୍ଟାର ଏଇଟା ଦେଖୁନ୍, 8700 ଟଙ୍କା ଲାଗ୍ବା ହେଲା। ଟିକେ ଅଡ୍ ପ୍ୟାଟର୍ନର ଶାଢ଼ୀ, ଆର୍ ଯେନ୍ ମାନେ ବି ନେବେ ଗୋଟେ ପୁରା ୟୁନିକ୍ ପିସ୍ ହେ ଏଇଟା ମାନେ। ୟୁନିକ୍ ପିସ୍ ଦେଖୁନ୍, 8000 ଟଙ୍କାରେ ଦେଖୁନ୍, ଆପଣମାନେ ନେଇ 8700। 8700 ଟଙ୍କା। ଭାଇର ରେକର୍ଡ ସବୁ ପ୍ରତ୍ୟେକ ହପ୍ତା ସବୁ ନୂଆ ନୂଆ କଲେକ୍ସନ, ପୁରା ଡିଜାଇନ ଚେଞ୍ଜ କରିଦେସନ୍। ଆଉ ଭାଇର ତ ଷ୍ଟକ୍ ରହେ ହିଁ ନା କେବେ। ଏଇଟା ଦେଖୁନ୍ ଆଞ୍ଚଲ। ଡବଲ ଷ୍ଟାର ଆସବା। ଡବଲ ଷ୍ଟାର। ଆଉ ଫୁଲ୍ ବଡି ଦେଖୁନ୍। କେନ୍ତା ବଢ଼ିଆ ଲାଗ୍ବା ଦେଖୁନ୍। ମାତ୍ର 9200 ଟଙ୍କାରେ ଆସବା ହେଲା। ଦେଖୁନ୍, କେତେ ସୁନ୍ଦର କଲେକ୍ସନ, 9200 ଟଙ୍କାରେ। 9200 ଟଙ୍କା। ତାଙ୍କର ଭାଇ ରେକର୍ଡ ରହିସି, ଭିଡିଓ ଛାଡ଼ଲେ 2-3 ଦିନ ଭିତରେ ସବୁ ଶାଢ଼ୀ ଆଉଟ ଅଫ ଷ୍ଟକ୍ ହେଇଯାସି। ଏଇଟା ଗୋଟେ ଦେଖୁନ୍। ଏତ୍କି ସୁନ୍ଦର କଲେକ୍ସନ, ଏତ୍କି ସୁନ୍ଦର ରେଟ୍। ଏଇଟା ଦେଖୁନ୍ ଆଞ୍ଚଲ। କେନ୍ତା ବଢ଼ିଆ ଲାଗ୍ବା। ରାମା ଗ୍ରୀନ କଲର, ବ୍ଲୁ ଧଡ଼ି ଆଞ୍ଚଲ ଏଇଟା ବି। ଆଉ ଛୋଟ ଛୋଟ ସପ୍ତା ଥାଇକରି କେତେ ସୁନ୍ଦର ଦିଶୁଛେ ଦେଖୁନ୍। 8400 ଟଙ୍କା ମାତ୍ର। ମାତ୍ର 8400 ଟଙ୍କା। ବହୁତ ବଢ଼ିଆ। ନେଇପାରବେ। କେତେ ବଢ଼ିଆ ସପ୍ତା ଥାଇକରି। ଏଇଟା ବି ସୁନ୍ଦର କଲେକ୍ସନ। ଏଇଟା ବି ଦେଖୁନ୍, ଡବଲ ଷ୍ଟାର ସପ୍ତା। ଷ୍ଟାର। ଷ୍ଟାରର ସଫା କାମ ଟିକେ ଦେଖୁନ୍, କେନ୍ତା କାମ ହେଇଛେ ଯେ ଆପଣ ଦେଖିଲେ ହିଁ ଜାନି ପାରବେ ଇ ଲେଭେଲର ଶାଢ଼ୀ ଏତ୍କି ଶସ୍ତାରେ କେନ୍ତା ମିଲୁଛେ ବୋଲି। ଆଞ୍ଚଲ ଆଉ ବଡି ଦେଖୁନ୍। ମାଛ ଧଡ଼ିରେ ଅଛେ। 9200 ଟଙ୍କା ଆସବା ହେଲା। ମାତ୍ର 9200 ଟଙ୍କା। ଦେଖୁନ୍, କେନ୍ ଲେଭେଲର ଶାଢ଼ୀ ଦେଖୁନ୍, ଆପଣ ନେଇ ପାରବେ। ଏଇଟା ଗୋଟେ ଦେଖୁନ୍, ଶାଢ଼ୀର ବହୁତ ଡିମାଣ୍ଡ ଏଇଟାର ବି। ଏଇଟା ବି ଦେଖୁନ୍, ଡବଲ ଷ୍ଟାରରେ ଅଛେ। ଦେଖୁନ୍, କେନ୍ତା ବଢ଼ିଆ ଲାଗ୍ବା ଦେଖୁନ୍। ଏଇଟା ଆଞ୍ଚଲ ଦେଖୁନ୍, କେତେ ମୟୂର। ଆଉ ବଡିଟା ଦେଖୁନ୍। ଦେଖୁନ୍। 8500 ଟଙ୍କା ଆସବା, ହେଲା। ମାତ୍ର? ମାତ୍ର 8500 ଟଙ୍କାରେ ଆସବା। କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 8500 ଟଙ୍କାରେ ଆପଣମାନେ ରେମଣ୍ଡା ଗାଁ ସୁଜିତ ମେହେର ଭାଇଙ୍କନୁ ନେଇ ପାରବେ। ଅନଲାଇନ ମଗାବାର ପ୍ରୋସେସ ବି ବହୁତ ହି ଆସାନ। ଇ ଶାଢ଼ୀ ଥରେ ଆଣିଥିଲି, ବାକି ତାର ଡିମାଣ୍ଡ ବହୁତ ବଢ଼ଲା। ତାର ବାଦ ନୁ ପୁରା ଆସୁନ୍ ସାର୍, ସବୁ ଷ୍ଟକ୍ ଆଉଟ୍ ହଉଛେ, ଦେଖୁନ୍। ଷ୍ଟକ୍ ଆଉଟ୍ ହେଇଯାଉଛି। ତାର କଲର ତିନିଟା ଆସିଛେ ଏଥର। ଏଇଠି ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଦିଶୁଛେ ଭାଇ ଶାଢ଼ୀ। ଦେଖୁନ୍। କ୍ୱାଲିଟି ଦିଶୁଛି। କ୍ୱାଲିଟି ଲାଗବା। ମାତ୍ର 9200 ଟଙ୍କାରେ ଆସବା, ହେଲା। ଦେଖୁନ୍, କେଡ଼େ ହେଭି ଶାଢ଼ୀ। ଗୁଟେ ଆସିଛେ। ତାର ଗୁଟେ ଇ କଲର ବି ଆସିଛେ। 9200 ଟଙ୍କାରେ। 9200। ପୁରା ହେଭି ପ୍ୟାଟର୍ନ। ହେଭି ପ୍ୟାଟର୍ନ ଦେଖୁନ୍, ଏଟା ଆଁଚଲ। ଏଟା କେନ୍ ଦେଖୁନ୍, ଯେ ବି ପିନ୍ଧିଦେବେ, ପରା ପାଟକେ ପାଞ୍ଚ ଲୋକ ସିଓର ପଚରାବେ, କେନ ଆଣିଛ ଶାଢ଼ୀଟା ବୋଲେ। ଦେଖୁନ୍, ହେତକି ହେଭି କ୍ୱାଲିଟି। କ୍ୱାଲିଟି ଲାଗବା ଦେଖୁନ୍। ବାନ୍ଧର ବି ବେଷ୍ଟ କ୍ୱାଲିଟି କାମ। ମାତ୍ର 9200 ଟଙ୍କାରେ ଆସବା। 9200 ଟଙ୍କାରେ ଯୁଡ଼େ କଲର ଦେଖିଲେ। ସବୁ, ସବୁ ସରି, ମାନେ ସେଲିଂ ହେଇଯାଉଛେ ବହୁତ ଜଲଦି ଜଲଦି। ଏଟା ଖାଲି ଯାର ନଜରେ ପଡ଼ିଲା, ଏଟା ଦେହ ନ ବୋଲୁଥିବେ। ଏଇଟା ମାନେ ଦେଖୁନ୍, ଆପଣ ମାନେ ନେଇ ପାରବେ। କମ୍ କମ୍ ରେଟ୍‌ର ବି ତ ବହୁତ ଶାଢ଼ୀ ମାନେ ଅଛେ, ଇନୁ ବି ଷ୍ଟାର ସପ୍ଟା ମାନେ ଦେଖୁନ୍। ତାରପରେ ଦେଖମା। ଏଇଟା ମାନଟା ଦେଖୁନ୍। ଏଇଟା 7000 ବାଲା ପ୍ୟାଟର୍ନ ମାନେ ହେଲା। ତ ବହୁତ ବଢ଼ିଆ ବଢ଼ିଆ ପ୍ୟାଟର୍ନ ମାନେ। ଏଟା ଆଁଚଲ। ଲେଟେଷ୍ଟ ଲାଗବା ଦେଖୁନ୍। ଆଉ ବଡି ଦେଖୁନ୍, ଆପଣମାନେ ଏଇ କଲେକ୍ସନ ମାନେ ଫୋନ କରିକି ନେଇ ବି ପାରବେ, କେତେ ବଢ଼ିଆ ଅନଲାଇନ ମଗେଇ ପାରବେ ଆପଣଙ୍କୁ। ତିନିଟା କଲର ଦେଖିଲେ ଷ୍ଟାର ସପ୍ଟାର, ଡବଲ ଷ୍ଟାର, ଏଇଟା 3 ନମ୍ବର କଲର ହେ। ଏନ୍ ଗୋଟେ ଅଛେ, ଏଇଟା 4 ନମ୍ବର କଲର ହେ, ହେଲା। ଆଉ ଗଲା ଥର ତ ଭାଇ କାଶ୍ମୀର ଶାଢ଼ୀ କେ ବହୁତ ପସନ୍ଦ କରିଥିଲେ। ଏଇଟା ଗୋଟେ ଦେଖୁନ୍, ଦେଖିନେମା, ବହୁତ ବଢ଼ିଆ ପ୍ୟାଟର୍ନ। ଇ ଭିତରୁ ବି ଭାଇ ଯାହାକେ ପସନ୍ଦ ଲାଗଲା ସ୍କ୍ରିନଶଟ କଲେ ପୁରା ଫଟୋ ପଠେଇଦେବେ ନାଇଁ? ହଁ, ଏଇଟା ଦେଖୁନ୍, 7800 ର ହେ, ଏଇଟା ତ ଦେଖା ହେଇଥିଲା, 8200 ବାଲା। ଏଇଟା ଆମର ଟିକେ କଷ୍ଟଲି ଡିଜାଇନ ମାନେ, ଇ ଶାଢ଼ୀ ଯେ ଦେଖିବେ ହିଁ ଜାନି ପାରବେ, ଏଇଟା କାଣା ହେଇଛେ, 7500 ଲାଗବା। ଏଇଟା 13,500 ରେ ଅଛି, ଏଇଟା କାଶ୍ମୀର ତ ଆରେ ଥର ବତା ହେଇଥିଲା, 7300, ବ୍ଲାଉଜ ୱାର୍କ ବାଲା। ମାତ୍ର। ଦେଖୁନ୍, ଏଇଟା ବି ଗୁଟେ ଦେଖୁନ୍, ଲେମନ କଲର। ଦେଖୁନ୍, 7700 ରେ। ଏଇଟା ଗୁଟେ ଦେଖୁନ୍, 14,000 ଟଙ୍କା। ଦେଖୁନ୍, ପୁରା ଲେଟେଷ୍ଟ ପ୍ୟାଟର୍ନ ଗୁଟେ ଏଇଟା ବି। ଦେଖମା, ଏଇଟା ବି ଖୋଲି କରି ଦେଖି ନେମା। ଏଇଟା ଗୁଟେ ଦେଖୁନ୍। ଏ ଦେଖୁନ୍ ଆଁଚଲ। କେନ୍ତା ବଢ଼ିଆ ଲାଗବା ଦେଖୁନ୍, ମସ୍ତ ପ୍ୟାଟର୍ନ ମାନେ। ଆଉ ବଡି ଦେଖୁନ୍, ବହୁତ ହି ସୁନ୍ଦର। କ୍ୱାଲିଟି ବାଲା ଡିଜାଇନ ମାନେ ଦେଖୁନ୍। ଏଇଟା ବି ହେଇ 9200 ଟଙ୍କାରେ ଆସବା, ହେଲା। 9200 ଟଙ୍କାରେ ଆସିଯିବା। ଦେଖୁନ୍, ଆପଣମାନେ ନେଇ ପାରବେ, ଯେନ୍ ମାନେ ବିହା ଘରିଆ ଲାଗି ଖୋଜୁଛନ୍। ଆଉ ତାର ଗୁଟେ ଏଇଟା ବି ଦେଖାମା, ରହୁନ୍। 14,000 ଟଙ୍କା ଦେଖୁନ୍। 14,000 ଟଙ୍କା। 14,000। ଶାଢ଼ୀ ଦେଖିଲେ ଜାନିଯିବେ, ମାନେ। କେନ୍ଥି ଲାଗି 14,000 ଆଏ। ଏଇଟା କୁହାଯାଏସି ଶାଢ଼ୀ। ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍। ଷ୍ଟାର ସାଙ୍ଗେ ମାଛ। ଦାମ ହେନ୍ତେ ନା ନିଆହେବା। ଦେଖୁନ୍ କାମ କେନ୍ତା କରାହେଇଛେ ଦେଖୁନ୍। ବୈତର ଡିଜାଇନ ଅଛେ, ଷ୍ଟାର ସପ୍ଟା ସାଙ୍ଗେ ସାଙ୍ଗେ ମାଛ ସପ୍ଟା। ଦେଖୁନ୍, କ୍ୱାଲିଟି ଲାଗବା। The best quality Sambalpuri handloom ଶାଢ଼ୀ ଦେଖୁନ୍, ଆପଣମାନେ ନେଇ ପାରବେ ଖାସ୍ ରେମଣ୍ଡା ଗାଁନୁ। ଫେର୍ ହୋଲସେଲ ରୁ ବି ଶସ୍ତା ଦାମ ରେ ଏଟା। ଆମେ ଇଆଡ଼େ ପାଟ ବି କେତେଟା ଦେଖିନେମା। ପାଟର ବି କଲେକ୍ସନ ତାଙ୍କନୁ ମିଲି ଯାଏସି। ଶାଢ଼ୀ ଏ ଦେଖୁନ୍। ଥାନ ଥାନ ମାନେ ବି ଦେଖୁନ୍ ଆସି, ବହୁତ ବଢ଼ିଆ ବଢ଼ିଆ ଥାନ ମାନେ ବି ଆସି ଦେଖୁନ୍। 700 ଟଙ୍କା ମିଟର, 700 ଟଙ୍କା ମିଟର। ଏଇଟା ବି 700 ଟଙ୍କା। ବହୁତଟେ ମାନେ ଥାନ ମାନେ ତ ବହୁତଟେ ଆସିଥିଲା। ସେଲିଂ ମାନେ ସବୁ ଇ ଭିତରେ ହିଁ ସେଲିଂ ମାନେ ସବୁ ହେଇଯାଇଛେ। ଦଶହରା ଆଗେ ନେଇଗଲେ ସବୁ। ସବୁ ଶାଢ଼ୀ ମାନେ ଅଛେ। ଏଇଟା କମ୍ କମ୍ ରେଟ୍ ର ଶାଢ଼ୀ ମାନେ ଦେଖୁନ୍। 2900 ଟଙ୍କା ଦେଖୁନ୍, କ୍ୱାଲିଟି ବାଲା ଥାନ ମାନେ, ଇ ଶାଢ଼ୀ ମାନେ। କ୍ୱାଲିଟି ବାଲା ଶାଢ଼ୀ ମାନେ। ଆଡ଼େ ବି ବହୁତଟେ ଶାଢ଼ୀ ମାନେ ଅଛେ। ସବୁ ଶାଢ଼ୀ ମାନେ ଭରିଛେ ଏଇଟା ମାନଟା। ଇନର ଖାଲି ଆମେ ପାଟ କେତେଟା ଦେଖିନେମା, ହେଲା? ପାଟର ବି ଭରପୁର କଲେକ୍ସନ ଆଭେଲେବଲ ଅଛେ। ପାଟଟା ଆମେ ଜଷ୍ଟ ଏହା ଖାଲି ସାମ୍ପଲ ଦେଖଉଛେ। ପାଟର ଆମେ କଲେକ୍ସନ ମାନେ କେତେଟା ଇହାଦେ ଖାଲି ଏମିତି ଦେଖମା। ପାଟର ବି ତାକନୁ ପୁରା ବହୁତ ହି ଶସ୍ତା ଦାମରେ ମିଲି ଯାସି। ଦେଖୁନ୍, ହାଫ ଟିସୁ ଆସବା ଦେଖୁନ୍। କେତେ ବଢ଼ିଆ କଲରରେ ଅଛେ ଦେଖୁନ୍। ଦେଖୁନ୍, ମସ୍ତ କଲର, ଇଂଲିଶ କଲର। ହାଫ ଟିସୁରେ ଅଛେ ଦେଖୁନ୍, ଏଟା ଦେଖୁନ୍ ଆଁଚଲ। ଦେଖୁନ୍ ଆଁଚଲ। ଇସ୍ ବ୍ଲାଉଜ ପିସ୍ ୱାର୍କ ଅଛେ ଦେଖୁନ୍। କେତେ ପ୍ରିମିୟମ ଲାଗୁଛେ ଦେଖୁନ୍, ତାର ଧଡ଼ି ଦେଖିଲେ ଆପଣମାନେ ଜାନି ପାରବେ କେନ୍ ଲେଭେଲର ଶାଢ଼ୀ ଯେ। ଦେଖୁନ୍, ଏଟା ଦେଖୁନ୍, ତାର ବଡି ସାଇଡଟା ଦେଖୁନ୍। ମସ୍ତ ଲାଗବା, 19,000 ଟଙ୍କା ଆସବା, ହେଲା। ମାତ୍ର 19,000 ଟଙ୍କା। ଦେଖୁନ୍ ଆପଣମାନେ କେତେ ବଢ଼ିଆ ହାଫ ଟିସୁ କଲେକ୍ସନ, ଯେନ୍ ବିହା ଘରିଆ ଲାଗି ଭଲ୍ ଶାଢ଼ୀ ଖୋଜୁଛନ୍, ତାକର୍ ଲାଗି ଏଟା ସ୍ପେଶାଲ କଲେକ୍ସନ। ଆପଣମାନେ ଦେଖୁଛନ୍ ଏଟା ରେମଣ୍ଡା ଗାଁନୁ ପୁରା ଶସ୍ତା ଦାମରେ ବେଷ୍ଟ ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ଏଟା ଗୁଟେ ଆସବା, ଦେଖୁନ୍। ସେମ୍ ପ୍ରାଇସରେ ଆସବା ଏଟା ବି। 19,000ରେ। 19,000 ଟଙ୍କାରେ ଆସବା। ଏଟା ଗ୍ରୀନ ଆର୍ ରାନୀ କଲରରେ ଅଛେ, ଏଟା ଦେଖୁନ୍ ଆଁଚଲ। ଆଁଚଲ ୱାର୍କ ଆସବା ଏଟା। ବ୍ଲାଉଜ ପିସ୍ ୱାର୍କ ଦେଖୁନ୍। ହାଫ ଟିସୁ ହେଲା। ହାଫ ଟିସୁ ଏଟା 19,000 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। କ୍ୱାଲିଟି ଲାଗବା ଦେଖୁନ୍। ପୁରା କ୍ୱାଲିଟି ବାଲା। 19,000 ଟଙ୍କା। ହାଫ ଟିସୁ 19,000 ଟଙ୍କାରେ। ତାରପରେ ଦେଖମା। କେତେ ସବୁ ଲେଟେଷ୍ଟ ଲେଟେଷ୍ଟ ପ୍ୟାଟର୍ନ ମାନେ, ଏହା ଖାଲି ସୂତା ମାନେ ଖାଲି ଖୋଲା ହଉଛେ। ଇହାନି ସବୁ ପହଞ୍ଚି ସୂତା ମାନେ ଖୋଲା। ଆପଣଙ୍କୁ କିଛିଟା ଆଇଡିଆ ଲାଗି କଲେକ୍ସନ ଦେଖେଇ ଦଉଛନ୍। ଆପଣମାନେ ଯଦି ବିହାଘରିଆ ଲାଗି ଖୋଜୁଛନ୍ ଚିପ୍ ପ୍ରାଇସରେ ପାଟ ଶାଢ଼ୀ ବେଲେ ତାଙ୍କର ଦୁକାନକେ ଆପଣ ଭିଜିଟ କରିକି। ବ୍ଲାଉଜ ପିସ୍ ଏଟା ପ୍ଲେନ୍ ଆସବା। ଆଉ ବଡି ଦେଖୁନ୍, ଟେରାକୋଟାର ଚକ୍ର ଡିଜାଇନ ଅଛେ। ଏଟା ଆପଣଙ୍କୁ ମାତ୍ର 15,500 ଟଙ୍କାରେ ଆସବା, ହେଲା। 15,500 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ତାପରେ ଦେଖମା। ଗୋଟେ ଦେଖୁନ୍ ଆସବା। ବଢ଼ିଆ ପ୍ୟାଟର୍ନ, ମସ୍ତ ଲାଗ୍ବା। ଲାଇଟ୍ କଲରରେ ଅଛେ। ଦେଖୁନ୍। ଏଟା ଦେଖୁନ୍ ଆଁଚଲ। ଶାଢ଼ୀର ଡିମାଣ୍ଡ ଏ ତାର। ନାଇଲେ କଲେ ହାତୀ ବଡି ଦେଖୁନ୍। ପ୍ୟାଟର୍ନର ଇତାର ବହୁତ ଡିମାଣ୍ଡ ଏ ଇଟା। ଗଛ ଦେଖୁନ୍, ନଡ଼ିଆ ଗଛରେ ହାତୀ ଇଟା। କାମ ବେଲେ ଇଟା ପୁରା ହେଭି ଏ। ଦେଖୁନ୍, ପୁରା ହେଭି। 16,500 ଟଙ୍କାରେ ଆସବା, ହେଲା। ମାତ୍ର 16,500 ଟଙ୍କା। ଦେଖୁନ୍, ପିଓର ପାଟର କେନ୍ ଲେଭେଲର କଲେକ୍ସନ ତାକର ଦୁକାନରେ ମିଲୁଛେ ଯେ। ତାପରେ ଦେଖମା ଆମେ। ଇହାଦେ ଆମେ ଫୁଲ୍ ଟିସୁ ଦୁଇଟା ଦେଖମା। ଫୁଲ୍ ଟିସୁର ଗର୍ଜିୟସ୍ କଲେକ୍ସନ। ଅରିଜିନାଲ ପାଟ ହାଫ୍ ଟିସୁ ଆମେ ସବୁ ଦୁଇ ଦୁଇ ପିସ୍ ଦେଖାଲା। ଫୁଲ୍ ଟିସୁ ବି ଆଜି ଆମେ ଇହାଦେ ଦୁଇ ପିସ୍ ଦେଖାମା, ହେଲା। ଦେଖୁନ୍। ଫୁଲ୍ ଟିସୁ ଦେଖୁନ୍, କେନ୍ତା ବଢ଼ିଆ ଲାଗ୍ବା। ଆଁଚଲ। ଆଁଚଲ। ବ୍ଲାଉଜ ପିସ୍ ୱାର୍କ ଆସବା। ଆଉ ଏଟା ହେଲା ତାର ବଡିଟା ଦେଖୁନ୍। ଫୁଲ୍ ବଡି ଦେଖୁନ୍। ମାତ୍ର 23,500 ଟଙ୍କା ଲାଗ୍ବା, ହେଲା। ବ୍ଲାଉଜ ପିସ୍ ୱାର୍କ ସାଙ୍ଗେ। ବ୍ଲାଉଜ ପିସ୍ ୱାର୍କ ସାଙ୍ଗେ 23,500, ବ୍ଲାଉଜ ପିସ୍ ୱାର୍କ ବାଲା ଫୁଲ୍ ଟିସୁ। ଫୁଲ୍ ଟିସୁ। ହୋଲସେଲରୁ ବି ଶସ୍ତା ପଡୁଛି। ତାର ସାଙ୍ଗେ ଆଉ ଗୁଟେ ଦେଖମା ଆମେ। ମହୁଲ ବେଟାରେ। ମହୁଲ ବେଟାରେ ଫୁଲ୍ ଟିସୁ। ଫୁଲ୍ ଟିସୁ ଦେଖୁନ୍। ଏଟାର ବି ବହୁତ ହି ଡିମାଣ୍ଡ ଆଉ ବହୁତ ହି କ୍ରେଜ୍ ଇତାର। ଦେଖୁନ୍। ମହୁଲ ବେଟା। ଏଟା ଆରେ ହପ୍ତା ଦେଖା ହେଇଥିଲା ଗୁଟେ ପିସ୍, ସେଟା ତ ଆଉଟ ଅଫ୍ ଷ୍ଟକ୍ ହେଇଗଲା। ଇହାଦେ ଫେର୍ ଗୁଟେ ନୂଆ ପିସ୍ ଆସିଛେ। ଏଟା ୱାର୍କ ବାଲା ଦେଖୁନ୍। ଏଟା ଫେର୍ ବ୍ଲାଉଜ ପିସ୍ ୱାର୍କ ବାଲା। ଏଟା ତ ଷ୍ଟକ୍ ଆଉଟ ହେଇ ସାରଲାନ, ଭିଡିଓ ଛାଡୁନ୍ ସାରି ସେଟା ବୁକିଂ ହେଲା। ଦେଖୁନ୍। ମହୁଲ ବେଟା ଫୁଲ୍ ଟିସୁ। କେତେ ସୁନ୍ଦର ଲାଗୁଛେ ଦେଖୁନ୍ ଫୁଲ୍ ଟିସୁର। ବାକି ଏଟା ୱାର୍କ ଥାଇ କରି ବି ହେଇ 26,000 ଟଙ୍କାରେ ହିଁ ଆସବା, ହେଲା। 26,000 ଟଙ୍କାରେ ବ୍ଲାଉଜ ପିସ୍ ୱାର୍କ ବାଲା ମହୁଲ ବେଟା ଫୁଲ୍ ଟିସୁ। ଫୁଲ୍ ଟିସୁ। ତ ଏଟା ଥିଲା ଆଜିର କଲେକ୍ସନ। ବେସ୍। ତ ଆଜିର କଲେକ୍ସନ ଦେଖିଲେ କିଛି ଏନ୍ତା ପ୍ରକାର ଥିଲା। କଲେକ୍ସନ ଭାଇନୁ ବହୁତ ହି ସାରା ଆଭେଲେବଲ୍ ଅଛେ, ଲେକିନ୍ ସବୁ କଲେକ୍ସନ ଆମେ ଭିଡିଓରେ ଶୋ ନାଇଁ କରି, ଆପଣମାନେ ଭିଜିଟ୍ କରିବେ ବେଲେ ଆଉ ବି ଏକ୍ସକ୍ଲୁସିଭ୍ କଲେକ୍ସନ ତାଙ୍କର ଦୁକାନରେ ଆସିକରି ନେଇ ପାରବେ। ତାଙ୍କର ଦୁକାନର ଆଡ୍ରେସ୍ ହେଲା, ଗାଁଟା ରେମଣ୍ଡା, ଡିଷ୍ଟ୍ରିକ୍ଟଟା ବରଗଡ଼, ବରଗଡ଼ ସହରନୁ ମାତ୍ର 20 କିଲୋମିଟର ରେମଣ୍ଡା ପଡ଼ୁଛେ। ରେମଣ୍ଡା ଆସବେ ବେଲେ ରେମଣ୍ଡା ସମଲେଶ୍ୱରୀ ମନ୍ଦିରରେ ପାଖେ ହିଁ ତାଙ୍କର ଦୁକାନ ଅଛେ। ଯେନ୍ମାନେ ଯଦି ଆସୁଛନ୍, ଯଦି ବି ଶୁନ୍ ନା ପାନ୍, ତାଙ୍କର ମୋବାଇଲ ନମ୍ବରରେ କଲ୍ କରବେ। ତ ଏଟା ଦେଖୁନ୍, ଆପଣମାନେ ଅନଲାଇନ୍ ବି ଏଟା ମଗେଇ ପାରବେ। ଅନଲାଇନ୍ ମଗାବାର ପ୍ରୋସେସ୍ ବହୁତ ହି ଆସାନ। ସ୍କ୍ରିନଶଟ୍ କରୁନ୍, ଉପରେ ହ୍ୱାଟ୍ସଆପ୍ ନମ୍ବର ଦେଇଛେ, ସେନେ ଫଟୋ ପଠେଇକରି ଆଡ୍ରେସ୍ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ୍ ବୁକିଂ କରିପାରବେ। ତ ଏଟା ଥିଲା ଆଜିର ଭିଡିଓ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟ କରୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ସବସ୍କ୍ରାଇବ୍ କରୁନ୍। ତ ଭିଡିଓ ଏଣ୍ଡ କରବା, ଫେର୍ ନେକ୍ସଟ ଭିଡିଓରେ। ଜୟ ମା ସମଲେଇ।